ଜୁହାର, ଜୟ ମା ମାଣିକେଶ୍ୱରୀ, ଜୟ ବୁଢ଼ା ରଜା, ମୁଇଁ କୁଲମଣି। ଆପଣମାନେ କେନ୍ତା ଅଛନ୍ ଭାଇ? ମୁଇଁ ତ ଭଲରେ ଅଛେଁ। ଆଜି ଫେର୍ ନୂଆ ଭିଡିଓ ଗୁଟେ ଯେନ୍ଟା କି ଆପଣମାନଙ୍କର ସାମ୍ନାରେ ଆନୁଛେଁ। ଆର୍ ଇ ଯେନ୍ ଭିଡିଓ ମୁଇଁ ବନେଇଛେଁ, ତ ଆପଣମାନେ ଅଧିକାଂଶ ଲୋକ୍ ଜାଣିଥିବେ ଯେ ଇ ଭିଡିଓ କେନ୍ ଜାଗାରଟା। ଆର୍ ଯେନ୍ମାନେ ନାଇଁ ଜାନବାର୍ ବୋଇଲେ ବି ମୁଇଁ କହିଦଉଛେଁ, ଇ ଭିଡିଓ ହେଲା କଳିଙ୍ଗ ଘାଟି, ଯେନ୍ଟା କି ଆମେ ବରହମପୁର ଗଲା ବେଲେ ବାଟେ ପଡ଼୍ସି। ଠିକ୍ ଅଛେ ଭାଇ, ମୁଇଁ ଭିଡିଓକେ ଦେଖଉଛେଁ, ଆର୍ ଆପଣମାନଙ୍କର ସାହାଯ୍ୟ, ଭରସା, ସହଯୋଗରେ ମୁଇଁ ନୂଆ ନୂଆ ଭିଡିଓ ଅପଲୋଡ଼ କରୁଛେଁ, ଯେନ୍ଟା କି ଆପଣମାନେ ଦେଖବେ ବୋଲିକରି। ଆର୍ ଇଟା ବି ହେନ୍ତା ମୁଇଁ ଭିଡିଓ ଅପଲୋଡ଼ କରିଛେଁ, ଯେନ୍ଟା କି କଳିଙ୍ଗ ଘାଟିର ଉପରର ସିନ୍। ଆର୍ ଇଟା ତ ଭାଇ ଘାଟି ଚଢ଼ବାରଟା ନାଇଁ, ସେ ଘାଟି ଉତରିବାରଟା ମୁଇଁ ଭିଡିଓ ବନେଇଛେଁ। ଘାଟି ଚଢ଼ବାରଟା ନାଇଁ ବନେଇ ପାରି, ଯେହେତୁ ବରହମପୁର ଯାଉଥିଲି, ଉତରିବାରଟା ଏକା ବନେଇଛେଁ। ତ ଦେଖନ୍, ମୋର୍ ଆଗେ ଗୁଟେ ଟ୍ରକ୍ ଯାଉଛେ ଇଟା, ଆର୍ ଇଟା ଘାଟି ଉପରେ ଆମେ ଉତରୁଛୁଁ, ଟ୍ରକ୍ ବି ଉତରୁଛେ, ମୁଇଁ ପଛକେ ଅଛେଁ, ଆର୍ ଇଟା ଉତରୁଛୁଁ। ଠିକ୍ ଅଛେ, ଆପଣମାନେ ଜାନିଛନ୍, କୌଣସି ଘାଟି ଚଢ଼ଲା ବେଲେ ବୁଲେନ୍ ରାସ୍ତାରେ ଆପଣ କେବେ ବି ଓଭରଟେକ୍ ନାଇଁ କରବେ, ବିପଦ ରହିସି। ତ ବୁଲେନ୍ ରାସ୍ତାରେ ନିଶ୍ଚିନ୍ତ ଭାବେ ଓଭରଟେକ୍ ନାଇଁ କରବେ, ଯେହେତୁ ସିଆଡ଼ୁ ଗାଡ଼ି ଆସୁଥିଲେ ଦେଖା ନାଇଁ ପନ୍, ତ ସେଥିର୍ ଲାଗି ଓଭରଟେକ୍ ନାଇଁ କରବେ। ତ ଠିକ୍ ଅଛେ, ମୁଇଁ ତ ଭିଡିଓ ଆଗକେ ଦେଖେଇ ଦେଖେଇ ନଉଛେଁ ଆପଣମାନକେ, ଆର୍ ଦେଖବେ। ଆର୍ ଆପଣମାନେ ତ ଜାନିଛନ୍, କଳିଙ୍ଗ ଘାଟି ବୋଇଲେ ତ ବିରାଟ ବଡ଼ ଘାଟି, ଆରୁ ନାଇଁ ଦେଖଲେ ବି ଆପଣମାନେ ଶୁନିଥିବେ, ଆର୍ ଯେନ୍ମାନେ ଦେଖିଛନ୍ ତ ସେମାନେ ଜାନିଛନ୍। ଆରୁ ଆଜିକାଲି କଳିଙ୍ଗ ଘାଟିନେ ହେତେ ବିପଦ ନାଇଁ ନେ। ବିପଦ ତ ସବୁ ଜାଗାରେ ଆଇସି ଭାଇ, ଆର୍ ବିପଦ କେନେ ନାଇଁ ନେ ବୋଲିକରି ନାଇଁ କହିହେ, କିନ୍ତୁ ଆଗର ଅପେକ୍ଷା ଏବେ କଳିଙ୍ଗ ଘାଟି ବହୁତ ଉଷାର କରିଛେ। ଆରୁ ଖାଲି ଗୁଟେ ଜାଗାରେ ଯେନ୍ଟା କି ଅଣଓସାର ଅଛେ, ସେ ଜାଗାରେ ଯଦି ଗୁଟେ ଗାଡ଼ି ଚଢ଼ୁଥିବା ବେଲେ ଆର୍ ଗୁଟେ ଗାଡ଼ି ରହବାକେ ପଡ଼୍ସି, ସେଟା ଓସାର ନାଇଁ ହେଇପାରବାର୍। ଆରୁ ଆପଣମାନେ ଜାନିଛନ୍, ରିସେଣ୍ଟଲି ଗୁଟେ ଯେନ୍ ଆଗେ ଗୁଟେ ବର୍ଷା ହେଇଥିଲା, ସେ ବର୍ଷାରେ ଘାଟିର ପଥର ଗୁଟେ ଖସି ଯାଇଥିଲା, ତ ଗାଡ଼ି ମଟର ସବୁ ବନ୍ଦ ହେଇଥିଲା। ପୁନର୍ବାର ଏବେ କଳିଙ୍ଗା ଘାଟିରେ କାମ ଚାଲିଛେ ଭାଇ, ଯେନ୍ଟା କି ପଥର ଖସିଥିଲା ଆର୍ ଗାଡ଼ି ମଟର ବନ୍ଦ ହେଇଥିଲା। ଏବେ କାମ ଚାଲିଛେ ଆର୍ ଗାଡ଼ି ମଟରକେ ବି ଛାଡୁଛନ୍, କିନ୍ତୁ ଗୁଟେ ପ୍ରୋବ୍ଲେମ୍ ଏବେ ବି ଅଛେ। ତା ଗୁଟେ ଗାଡ଼ି ଯାଉଥିବା ବେଲେ ଗୁଟେ ଗାଡ଼ି ଇଆଡ଼କେ ଅଟକିବାକେ ପଡୁଛେ, ଆରୁ ଇଆଡ଼ୁ ଗୁଟେ ଗାଡ଼ି ଯାଉଥିବା ବେଲେ ସିଆଡ଼େ ଗୁଟେ ଗାଡ଼ି ଅଟକିଲା ପରେ ଏକା ଗାଡ଼ି କ୍ରସ୍ କରୁଛେ। ଆଗକେ ତ ହେଇଯିବା, ଯେହେତୁ କାମ ଚାଲିଛେ। ଆର୍ କଳିଙ୍ଗା ଘାଟି ତ ଆପଣମାନେ ଦେଖିଛନ୍, ବହୁତ ପୁରା ତଲକେ ଦେଖିଲେ ପୁରା ସୁର୍ ଲାଗ୍ସି। ଆର୍ କେତେ ଫୁଟ ତଲେ ଅଛେ ସେ ଯେ କହି ନାଇଁ ପାରେ, ମାନେ ଏତ୍କି ଉଞ୍ଚାରେ କଳିଙ୍ଗା ଘାଟି ଅଛେ। ତ ଯେନ୍ମାନେ ବି ଦେଖିଛନ୍ ତ ସେମାନକେ ମୋର୍ ଭିଡିଓ ନାଇଁ ଦେଖିଲେ ବି ଚଲବା, ଆର୍ ଯେନ୍ମାନେ ନାଇଁ ଦେଖବାର୍ ତ ଭିଡିଓ ଦେଖିଲେ ଜାନବେ। ଆର୍ ଇଟା ଦେଖନ୍, ଅଣଓସାରିଆ ଜାଗା, ଯେନ୍ଟା କି ଇନେ କାମ ଚାଲିଛେ, ଆର୍ ଇ ପାଖୁ ଏକା ପଥର ଗୁଟେ ଖସି ଯାଇଥିଲା, ଯେନ୍ଟା କି ରାସ୍ତା ବନ୍ଦ କରି କରି ରଖା ହେଇଥିଲା। ଏବେ କାମ ଷ୍ଟାର୍ଟ ହେଇଗଲା ନା, ଆରୁ ଗାଡ଼ି ମଟର ବି ଛାଡ଼ା ହଉଛେ। ଦେଖ, ଇଟା କାମ ଚାଲିଛେ ଇଟା। ଆରୁ ଇଟା ହେଲା କଳିଙ୍ଗା ଘାଟିର ମେନ୍ ଜାଗା। ଆରୁ ଇଟା ମୁଇଁ ଦେଖଉଛେଁ, ଯେହେତୁ ଗାଡ଼ିରେ ଅଛେଁ ବୋଲିକରି ଭଲସେ ଦେଖେଇ ନାଇଁ ପାରବାର୍ ଭାଇ, ଯେତ୍କି ଦେଖଉଛେଁ ସେଟା ଆପଣମାନେ ଦେଖୁନ୍। ଇଟା କାମ ଚାଲିଛେ, ଆର୍ କିଛି ଦିନ ନାଇଁ, ବହୁତ ଦିନ ଲାଗ୍ବା। ଆରୁ ବହୁତ ବଡ଼ ଏରିଆ ଅଛେ, ଯେନ୍ଟା କି ମାନେ ଏତ୍କି ମାଟି ସେଟା ପାଟି କରି ଉପରକେ ଅଣା ହଉଛେ ଯେ ଆପଣ ବିଶ୍ୱାସ ନାଇଁ କରବେ, ଦେଖିଲେ ଏକା ବିଶ୍ୱାସ କରବେ। ମାନେ ହେତ୍କି ମାଟି ପଟା ହଉଛେ ଆର୍ ହେତ୍କି ଉଞ୍ଚା କରା ହଉଛେ, ଯେନ୍ଟା କି ଦୁଇଟା ଗାଡ଼ି ପାସ୍ କରଲା ଭଲିଆ ରାସ୍ତା କରା ହଉଛେ। ତ ବହୁତ ଟାଇମ୍ ଲାଗ୍ବା। ଯାହା ବି ହଉ, ସରକାର ଇ ଘାଟି ପ୍ରତି ଧ୍ୟାନ ଦେଇଛନ୍ ଆରୁ ଲୋକର ସୁବିଧା କରୁଛନ୍, ବହୁତ ବହୁତ ଧନ୍ୟବାଦ। ଆରୁ ଏନ୍ତା ଭାଇ ଜାଗା ମାନେ ଅଛେ, ଯେନ୍ ଜାଗା କି ପୁରା ବଡ଼ ବଡ଼ ଘାଟି ମାନେ ଅଛେ। ଇଟା ତ ମୁଇଁ କଳିଙ୍ଗା ଘାଟିର ଦେଖାଲି, ଆର୍ ବି ଅନେକ ପ୍ରକାର ଘାଟି ଅଛେ। ଆର୍ ମୁଇଁ ତ ଯେନ୍ ଜାଗାକେ ଯାଏସିଁ ସେନର୍ ଭିଡିଓ ବନାସି। ଆର୍ ଇଟା କାମ ଚାଲିଛେ, କଳିଙ୍ଗା ଘାଟିର କାମ, ଆରୁ ତାର୍ ଉପରେ ବି ଭିଡିଓ ବନେଇଛେଁ ଯେ ହେତ୍କି ମୁଇଁ ଦେଖେଇ ନାଇଁ ପାରବାର୍, ଯେହେତୁ ଗାଡ଼ିରେ ଥିଲି, ଆରୁ ଯେନ୍ଟା କି ସୁଟିଂ କରିଛେଁ ସେଟା ବି ଟିକେ ଭଲସେ ନାଇଁ ଆସି ପାରବାର୍, ଦୂରୁନୁ ବି ସୁଟିଂ ହେଇଛେ। ଆରୁ ହଁ ଭାଇ, ଆପଣ ତ ଭିଡିଓ ଦେଖଲେ, ଆର୍ କଳିଙ୍ଗା ଘାଟି ଉପରେ ଇଟା କାମ ଚାଲିଛେ, ଆର୍ କାମ ବି ବହୁତ ଦିନ ଲାଗ୍ବା ବୋଧେ, ଜଣା ପଡୁଛେ ହେନ୍ତା। ଆର୍ ଠିକ୍ ଅଛେ ଭାଇ, ମୁଇଁ ଆଗକେ ତ ନଉଛେଁ, ଆପଣମାନକେ ଦେଖାବି। ଆର୍ ଆପଣମାନେ ତ ଜାନିଛନ୍, କଳିଙ୍ଗା ଘାଟିର ଉପରେ ଗୁଟେ ମନ୍ଦିର୍ ଅଛେ, ଆର୍ ସେ ମନ୍ଦିର୍ରେ ଯେକୌଣସି ଗାଡ଼ି ଗଲେ ରଖିକରି ପୂଜା କରସନ୍। ଦେଖ, ଇଟା ସେ ମନ୍ଦିର୍ ବି ମୁଇଁ ଦେଖେଇ ଦଉଛେଁ। ଠିକ୍ ଅଛେ ଭାଇ, ଆଜି ଲାଗି ଭିଡିଓ ଏତ୍କି ରହିଲି, ବାଏ, ନେକ୍ସଟ ଭିଡିଓ ଆନବି।